ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜିର୍ ଭିଡିଓଟା ଏଟା ସାବିତ୍ରୀ ବ୍ରତର ଏ। ଏଟା ସାବିତ୍ରୀ ବ୍ରତ ଆମେ କେନ୍ତା ପାଲନ କଲୁ ସେଟା ଦେଖାବାର୍ ଲାଗି ଚାହୁଁଛେଁ ମୁଇଁ ଭିଡିଓ ଥି ଆପଣମାନଙ୍କୁ କି ସାବିତ୍ରୀ ବ୍ରତ ଆମେ କେନ୍ତା ମନାସୁଁ ଆଉ ବାହାର୍ ଆଡ଼େ ଯାଇ ନାଇଁ ସକଲୁ, ଆମେ ଘରେ କେନ୍ତା ମନାଲୁ। ତ ଏଇଟା ଦେଖୁନ୍, ବେଲାନି 11:30 ବଜେ ଟାଇମ୍ ଲଗଭଗ ହଉଥିଲା। ତ ସେତ୍କି ବେଲା ଏଟା ମୁଇଁ ତିଆରି ହଉଛେଁ ସାବିତ୍ରୀ ବ୍ରତ ପୂଜା କରି ଯିବାର୍ ଲାଗି ନା। ଏଟା ନଖ୍ ପାଲିସ୍, ଅଲତା, କିଛି କାଏଁ ଯେନ୍ ଆନିଥିଲି ମୁଇଁ ନା ସାମାନ, ତ ସେଟା ଏଟା ଲଗାବାରଟା ଚାଲୁ ହେଇଛେ, ଏଟା ସଜବଜ ହଉଛେଁ ମୁଇଁ। ତ ସେ ସାଙ୍ଗେ ଆମର୍ ପେନ୍ସି ବି ସଜବଜ ହେବାର୍ ଲାଗି ବସିଛେ। ତ ହାଦେ ଏଇଟା ମୁଇଁ ଅଲତା ଲଗଉଛେଁ, ଯେନ୍ଟାକି ଆମେ ଗୁଡ଼ ରଙ୍ଗି କହେସୁଁ ନା, ଗୁଡ଼ ରଙ୍ଗି କହେସୁଁ। ତ ସେଟା ଅଲତା, ତାହାକେ ମୁଇଁ ସବୁଆଡ଼େ, କାଏଁ ବୋଇଲେ ସବୁ ପ୍ରକାର ଟିକେ ଟିକେ ଲଗାବାର୍ କଥା, 16 ସିଙ୍ଗାର ପୁରା କରସନ୍ ନା, ତ ସେଥିର୍ ଲାଗି। ତ ଗୁଡ଼ ରଙ୍ଗି ହେଲା, ନଖ୍ ପାଲିସ୍ ହେଲା, ସିନ୍ଦୁର, କଜଲ, ବିନ୍ଦି, ସବୁ ପ୍ରକାର। ତ ଏଟା ଲଗା ଚାଲିଛେ। ତ ଏଇଟା ତିଆର ତୁରି ହେଇ ସାରିଲା ପରେ ଏବେ ମୁଇଁ ତଲକେ ଫିର୍ ଯିମି। ଆଉ ଦୁଇ ଜଣ ଆସବେ, ଦୁଇ ତିନ୍ ଚାର୍ ଜଣ ମିଶିକିରି କର୍ମୁ ଆମେ ସାବିତ୍ରୀ ବ୍ରତ। ତ ବଢ଼ିଆ ଲାଗ୍ସି ହେନ୍ତା, ସବେ ଘୁଡ଼େ ଯାଇକିରି ହେନ୍ତା ମିଶିକିରି କଲେ କିନି ତ ବହୁତ ଭଲ୍ ଲାଗ୍ସି। ଲେକିନ୍ କାଁ କରବ, ଲକଡାଉନରେ ଘରେ କରବାର୍ ଲାଗି ପଡୁଛେ ସାବିତ୍ରୀ ବ୍ରତ। ତ ଇଟା ଦେଖୁନ୍, ମୁଇଁ ଚୁଡ଼ି ଆନିଥିଲି ମଲ୍ଟି କଲର୍ ପୁରା, ଯେହେନି ବି ଶାଢ଼ୀରେ ଇଟା ପିନ୍ଧଲେ ନା ମ୍ୟାଚିଂ ହେବା, ହେଥିର୍ ଲାଗି ଏନ୍ତା ପ୍ରକାରର ମୁଇଁ ଚୁଡ଼ି ନେଇକରି ଆସିଥିଲି ମଲ୍ଟି କଲର୍। କେହେନି ପ୍ରକାରର ଶାଢ଼ୀ ବି ପିନ୍ଧବ ନା, ତ ସେଟା ମ୍ୟାଚ୍ କରବା, ମ୍ୟାଚିଂ ହେବା, ତ ଇ ଚୁଡ଼ି ସେ ଚୁଡ଼ି ପିନ୍ଧବାର୍ କେ ନାଇଁ ପଡ଼େ। ତ ସେଥିର୍ଲାଗି ମଲ୍ଟି କଲର୍ ବାଲା ଚୁଡ଼ି ନେଇକରି ମୁଇଁ ଆସିଛେ। ତ ତାର୍ ସାଙ୍ଗେ ଫିର୍ ଛେକା ବାଲା ଗୋଲ୍ଡେନ୍ କଲର୍ ଆନିଛେ। ତ ଏବେ ମୁଇଁ ସଜବଜ ହେଇକରି ନା ତଲକେ ପଲେଇ ଆସିଲୁ ଆମେ। ଆଉ ଏଇଟା ତଲେ ପଙ୍ଖା ବି ଚଲୁଛି, ଯେନ୍ଟା ଦେଖି ପାରୁଥିବେ। ଗୋଟେ ଗମଲାରେ ସେଟା ବର ପିପଲର ପେଡ଼ ରଖିଛୁ ଆମେ। ଆଉ ଏଇଟା ସେ ଦୁଇ ଜଣ ଆସିଲେ ନ ପୂଜା କରବାର୍ ଲାଗି। ଆଉ ଏଇଟା ଜଣେ ଆମର୍ ତଲେ ଯେନ୍ ଭଡ଼ା ରହେସନ୍ ସେମାନେ ଆନ୍। ତ ଆମେ ମିଶିକିରି ଏନ୍ତା କର୍ମୁ ଆମେ ସାବିତ୍ରୀ ବ୍ରତକେ। ତ ସବୁ ପ୍ରକାର ଫଲ୍ ତ ସାତ ରକମର୍ ନେଲେ ବି ଚଲସି, ନିୟମଟା ତ 21 ରକମର୍ ଏ। ତ 21 ରକମର୍ ତ ଇହାଦେକା ଲକଡାଉନରେ ନା ମିଲବାର୍। ଆଉ ମିଲଲେ ହେଲେ ଯାଇ ନାଇଁ ଦେବାର୍ ସିଟି ଭିତରକେ, ତ ଯେତ୍କି ବି ମିଲିଛେ ଆନିଛୁଁ। ତ ମୁଇଁ 10 ପ୍ରକାରର୍ ଫଲ୍ ନେଇଛେଁ, ଯେନ୍ଟାକି ଆପଣମାନଙ୍କୁ ମୁଇଁ ଦେଖାବାର୍ ଲାଗି ଭୁଲିଗଲି, ତ ନା ଦେଖେଇନ। 10 ପ୍ରକାରର୍ ଫଲ୍ ନେଇଛେଁ। ଆଉ ଏଟା ସବୁ ସାମଗ୍ରୀ, ପୂଜା ସାମଗ୍ରୀ ମାନେ ନେଇକରି ଆସିକରି ଇନ ପୂଜା କଲୁ। ତ ଫେର୍ ବି ବହୁତ ବଢ଼ିଆ ଲାଗଲା କି ଘରେ ବି ଆମେ ବସିକରି ପୂଜା କରି ସକଲୁ। ବର ପିପଲର ପେଡ଼କେ ଘରକେ ଆନି ଆସଲୁ, ଆଉ କିନି ପୂଜା କରିଦେଲୁ। ଆଉ ଯେନ୍ତା ସମସ୍ତେ ମିଶିକରି ଥିସନ୍, ଗାଁରେ ହେଲା, ଇନ ହେଲା, ଇନ ବି ସମସ୍ତେ ପୁରା ଏନ୍ତା ଘୁଡ଼ା ଘୁଡ଼ା ବସିକରି ପୂଜା କରବେ ତ ବହୁତ ବଢ଼ିଆ ଲାଗ୍ସି। ଆଉ ପଣ୍ଡିତ ମାନେ ବି ହେଇଥିସନ୍, ତାକର ମନ୍ତ୍ର ଯନ୍ତ୍ର ହେଲା, ଆଉ କାଣା କୁହାଯିବା, ହଁ, ସାବିତ୍ରୀ ବ୍ରତର କଥା ହେଲା, ସବୁ ପ୍ରକାର ପଢ଼ିକିରି ସେମାନେ ବତାସନ୍ ମନ୍ତ୍ର, ସେମାନେ ଯେନ୍ତା ମନ୍ତ୍ର ପଢ଼ୁଥିବେ ସେଇ ହିସାବେ ପୂଜା ଉଜା ହେସି। ତ ସେଟା ବହୁତ ବଢ଼ିଆ ଲାଗ୍ସି। ଲେକିନ୍ କାଁ କରବ, ସେ ପାସେ ଥିଲେ ହେଲେ ଯାଇ ନାଇଁ ହେବାର୍ ଲକଡାଉନ୍ ଲାଗି। ଆଉ ଗଲେ ବି ପୁଲିସ୍ ମାନେ ପହରା ଦଉଛନ୍, ପୁଲିସ୍ ମାନଙ୍କର ବାଡ଼ି ଖାଇବାର୍ କେ ହେଲେ ଯିବାର୍ ଲାଗି ପଡ଼ବା, ନାଇଁ ହେଲେ ଆଉ ସେମାନେ ଆମର୍ ସୁରକ୍ଷା ଲାଗି ସବୁ କରୁଛନ୍। ତ କାଁଜେ ଯିମା ବାବା, ସେଥିର୍ ଲାଗି ଆମେ ଏଇଟା ଘରେ କରୁଛୁଁ। ଏଇଟା ପୂଜାର ତିଆରି କରି ପକାଲୁନ। ଦେଖୁନ୍, ପହେଲା ଏଇଟା କଲସ୍ ଉଲସ୍ ମଢ଼େଇକରି କିନି ଦିଆ ଦୁଇ ଜଲେଇ ନେଇଛୁଁ। ଆଉ ସେଥିରେ ବର୍ ପିପଲ୍ ପିଢ଼ିରେ ନା, ପାନି ଉନି, ଗୁରସ୍ ଉରସ୍ ଯେନ୍ ଯେନ୍ଟା ଆମେ ରଖିଛୁ ସବୁକେ ଢାଲମୁ ସେଥି। ତ ଆପଣମାନେ କେନ୍ତା ପୂଜା କରସନ୍ ଯେ କହିବେ। ଆଉ ଆମେ ତ ଏନ୍ତି କରସୁଁ। ଆଉ ସାବିତ୍ରୀ ବ୍ରତର ନୀତି ନିୟମ ଯେନ୍ଟା ଯେନ୍ତା ଫାଷ୍ଟ ପହେଲା ପାନି ଉନି, ଗୁରସ୍ ଢଲେଇକରି କିନି ସେଥି ସିନ୍ଦୁର ଚନ୍ଦନ ଫୁଲ୍ ଦେଇ ଦୁଆ କରି, ଯେ ତାହା ଫିର୍ ସାବିତ୍ରୀ ସତ୍ୟବାନର ମୂର୍ତ୍ତି ଯାହାନ ଥିବା ମୂର୍ତ୍ତି ନେସନ୍, ଯାହାନ ମୂର୍ତ୍ତି ନା ଥିବା, ହଲ୍ଦିରେ ହେଲା, ହଲ୍ଦି ମାଲାରେ ହେଲା, ନାଇଁ ତ ମ୍ୟାଟ୍ରେ ବି ବନେଇକରି ନେଇଯାଏସନ୍। ତ ମୁଇଁ ତ ମୂର୍ତ୍ତି ରଖିଛେଁ, ତ ମୁଇଁ ମୂର୍ତ୍ତି ନେଇଛେଁ। ଆଉ ସେ ଆଉ ଜଣେ ଯେ କରୁଛନ୍ ସେ କିନା, ମାଟିରେ ବନେଇଛନ୍ ସାବିତ୍ରୀ ସତ୍ୟବାନରଟା। ତ ସେଟାକେ ହୁଲେଇ ଦେସନ୍ ଫେର୍ ଆରି ଦିନେ। ଆଉ ଆମରଟା ମୂର୍ତ୍ତି ଏ ତ ଆମେ ସବୁଦିନେ ଘରେ ରଖିକରି ପୂଜା କରି ସକସୁଁ, ସବୁଦିନେ ରଖିକରି ଘରେ ପୂଜା କରି ହେସି। ତ ମୂର୍ତ୍ତିଟା ବଢ଼ିଆ ଏ ମୋର୍ ହିସାବେ, କାଏଁଜେ ବେଲେ ସବୁଦିନେ ସାବିତ୍ରୀ ସତ୍ୟବାନକେ ପୂଜା କର୍ମା। ତ ଏବେ ଦେଖୁନ୍, ଢାଲି ଢୁଲା ନଉଛୁଁ ଯେନ୍ ଯେନ୍ଟା ଲଗାବାର୍ କଥା। ଆଉ ସେ ଏଟା ଚାଉଲ୍ ପିଠଉ ପାନି ଧରିଛନ୍, ଯେନ୍ଟାକି ଏଟା ପେଡ଼୍ରେ ଦଉଛନ୍। ତ ମୁଇଁ ତ ନା ଦିଏ, ମୁଇଁ କାଣା ହଲ୍ଦି ଆଉ ଆଁଲାରଟା ନେଇକରି ଯାଇଥିଲି, ଯେନ୍ଟା ସାତ୍ ଘାଏ ସେଟାକେ ଟିକା ଲଗାସି। ଆଉ ତାର୍ପରେ ଏଟା ଫୁଲ୍ ଚନ୍ଦନ୍ ଯେନ୍ ଯେନ୍ଟା ଲଗାବାର୍ କଥା, ପୂଜା ବିଧି କରବାର୍ କଥା, ଆପଣମାନେ ତ ଜାନିଛନ୍ ସମସ୍ତେ, ଯେନ୍ମାନେ କରୁଛନ୍ ତ ସେମାନେ ନିଶ୍ଚୟ ଜାନିଥିବେ। ତ ଏଟା ସବୁ ଲଗାଲୁଗି ଚାଲିଛେ ଆମର୍ ଇହାଦେ। ତ ବହୁତ ବଢ଼ିଆ ଲାଗଲା। ଆଉ ସେ ତାକର୍ ଭାବେ ତାପନେ ଗଉଛନ୍ ହିନ୍ଦୀରଟା, ଆଉ ମୋର୍ ଭାବେ ମୁଇଁ ଗଉଛେଁ ଓଡ଼ିଆରଟା, ପୁସ୍ତକେ ମାନେ ବହିକେ, ଯେନ୍ ସାବିତ୍ରୀ ବ୍ରତର କଥା ଯେନେ ପଢ଼ମୁ କେଁ। ତ ଏବେ ଦେଖୁନ୍, ମୁଇଁ ଏଟା କପଡ଼ା ଆନିଛେଁ, ଆଉ ଗୁଟେ ମୁଇଁ ଖଟଲି ଆନିଛେଁ, ଯେନ୍ଟା ଇନ ତ ଦେଖୁନ୍ ମାନେ ସିମେଣ୍ଟ ଏ, ତ ହେନ୍ତା ତ ବର୍ ପିପଲ୍ ତଲେ ଯେନ୍ତା ସୁବିଧା ଥିସି, ହେନ୍ତା ତ ନାଇନ। ତ ହେଥିର୍ଲାଗି ମୁଇଁ ଖଟଲି ଆନିଛେଁ, ତାର୍ ଉପରେ କପଡ଼ା ଦେଇକିରି ନା ସେଥି ମୁଇଁ ସାବିତ୍ରୀ ସତ୍ୟବାନକେ ମୁଇଁ ବସେଇଦେଲି। ଆଉ ତାର୍ପରେ ମୁଇଁ ଏଟା ପାନି ପୁନା ଛିଟି ଛୁଟା କରି ପୂଜା କର୍ମି। ଆଉ ଏନ୍ତେ ହିଁ କରସି। ଆଉ ଖଟଲିରେ ହିଁ ବସାବାଟା ଠିକ୍ ଏ, ତାହାକୁ ପୂଜା ଉଜା ହଉଛେ ମାନେ। ତ ଯାହାନ ଖଟଲି ନା ଥିବା, ପିଣ୍ଡାରେ ବି କରି ସକ୍ବେ, ପିଣ୍ଡାରେ ବି କରସନ୍ ବସେଇକରି। ତ ସେନ୍କେ ତ ଯେଇ ନା ହୁଇ, ତ ଏକ୍ ତ ଜାଗା ଛୁଟେ ଏ, ମାନେ ଗମଲାରେ ସେଟା ରଖିଛୁଁ, ଆଉ ସେ ପେଡ଼୍ଟା ବି ଏକ୍ ତ ଛୁଟେ ଏ। ତ ସେଥି କେଜାନେ କିନ୍ଦ୍ରି ହେଲେ ବନବା କି ନି ଯେ, ହେନ୍ତା ହିଁ ନା ଆମକୁ ବାନ୍ଧବାର୍ ଲାଗି ପଡ଼ବା ଲେଖେ ଲାଗୁଛେ। ଆଉ ହେନ୍ତା ହିଁ ନା ଆମେ ବାନ୍ଧିଛୁଁ, ଲାଗୁଛେ ବୋଲି କାଣା, ହେନ୍ତା ହିଁ ବାନ୍ଧିଛୁଁ ଆମେ, ଯେନ୍ଟା ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଏବେ ଯେନ୍ ଦେଖୁନ୍, ମୁଇଁ ହଲ୍ଦି ଆଉ ଚାଉଲ୍ର, ମାନେ ଚାଉଲ୍ କିନା ହଲ୍ଦି ସାନି କରି ମୁଇଁ ଆନିଥିଲି, ହଲ୍ଦିଆ କରି କରି, ସେଟାକେ କିନି ଛିଟି ଛୁଟା ଦଉଛେଁ ମୁଇଁ। ତାର୍ପରେ ଯେନ୍ ଆମେ ଚଢ଼ାବାର୍ ଲାଗି ପୂଜା ସାମଗ୍ରୀ, ଯେନ୍ ସେ ଗୁଟେ ଟୁପଲି ଲେଖା ନା ମିଲସି କେଁ, ସେଟାକେ ଆମେ ଚଢ଼େଇ ଦଉଛୁଁ ଇହାଦେ। ସବୁ ପ୍ରକାରର ସେଥି ଚୁଡ଼ି, ସିନ୍ଦୁର, ପନିଆ ଉନିଆ ସବୁ ପ୍ରକାର ଥିସି, ସେଟା ମାତା ରାନୀର, ତାକେ ଚଢ଼େଇ ଚୁଢ଼ା କରି ଜୁହାର ପାହା କରୁଛୁଁ ଇହାଦେ। ତାର୍ପରେ କିନା ଇଟା ଆମେ, ଆଉ ଜଣେ ଇଟା ଦେଇଥିଲେ ଇଟା ଚଢ଼ାବାର୍ ଲାଗି ବ୍ରତକେ, ତ ତାକର୍ ବ୍ରତ ଇଟା ଚଢ଼େଇ ଦଉଛେଁ। ତ ସେ ବ୍ରତକେ କିନା ଚୁଡ଼ି ଉଡ଼ିକେ ଏଟା ଚୁଡ଼ି ଥି ବାନ୍ଧି ଦେମି ବ୍ରତକେ। ଚୁଡ଼ିରେ ନା ବ୍ରତ ଗୁଟେ ବାନ୍ଧି କରି, ସେ ପେଡ଼ରେ ତାହାକେ ବାନ୍ଧସନ୍, ତ ବହୁତ ବଢ଼ିଆ ହେସି, ଶୁଭ ମନା ଯାଏସି ସେଟା। ଆଉ ମାନେ ଗୁଟେ ଯୁଡ଼େ ଚୁଡ଼ିକେ ଆଉ ବ୍ରତକେ ପେଡ଼ରେ ବାନ୍ଧସୁଁ, ଆଉ ଯୁଡ଼େ ଚୁଡ଼ି ଆଉ ବ୍ରତକେ ଚଢ଼େଇ ନେଇଥିସୁଁ, ଯେନ୍ଟାକି ସେଦିନ ପିନ୍ଧିକରି ଆସି ହେସି, ପିନ୍ଧିକରି ଆସୁଁ ଘରକେ ବୋଲି। ତ ସେ ପ୍ରକାର ଏଇଟା ସଜବଜ କରିଦଉଛେଁ ତାକର୍ଟା ବି ଯେନ୍ ପଠେଇଥିଲି। ତ ମାନେ ସେ ଜାଗାରେ ଅଛି, ସବୁକେ ସେ ଗୁଟେ ପ୍ରକାର ଦେଇ ଦେଇଥିଲେ, ତ ସେଟା ସେ ହେନ୍ତା ସଜବଜ ନାଇଁ କରିତେ। ତ ସେଥିର୍ଲାଗି ମୁଇଁ ସେଟାକେ ବାନ୍ଧି ବୁନ୍ଧା ଦେଇକିରି ଚଢ଼େଇ ଦଉଛେଁ। ତାର୍ପରେ କିନି ସିନ୍ଦୁର, ଅଲତା କାଁକାଟା ମାନେ ବି ଦେଇଥିଲେ, ସେଟା ବି ଚଢ଼େଇ ଦଉଛେଁ। ଆଉ ସବୁକେ ଛିଏଇ ଛିଏଇ କରି ଇଆଡ଼କେ ରଖବାର୍ ଲାଗି ପଡୁଛେ, କାଇଁ ବେଲେ ସେ ତ ଏକ୍ ତ ଛୁଟେ ପେଡ଼୍ ଏ, ସେ ଭିତରେ କିଛି ରଖି ନାଇଁ ହେବା। ତ ଏନ୍ତେ ହିଁ କରବାର୍ ଲାଗି ପଡୁଛେ। ଦେଖୁନ୍, ଇହାଦେ ମୁଇଁ ଏଟା ନଡ଼ିଆ ଆଉ ଦୁବଲା ଲଟା, ଚାଉଲ୍ ଆଉ ଗୁଟେ ଗାମୁଛା ଯେନ୍ କରିଆ ଗୁଟେ ମୁଇଁ ନେଇଛେଁ, ସେଟାକେ ବର୍ ପିପରେ ଛୁଏଇଦେଲି ଆଉ ରଖିଦେଇଛେଁ ଖଟଲିରେ ତାହାକେ। ସେଟା ଚଢ଼ାବାର୍ ବହୁତ ଜରୁରୀ ଏ, କାଏଁ ବେଲେ ସ୍ୱାମୀମାନଙ୍କର୍ ଲାଗି, ପତିମାନଙ୍କର୍ ଲାଗି ଯେହେତୁ ଉପାସ ଉପାସ କରାହଉଛି କିନି, ତାକର୍ ଲାଗି କିଛି ଏନ୍ତା ଗାମୁଛା ହେଲା, କିଛି ବି ହେଲା, ଏନ୍ତା ଚଢ଼େଇକରି ନେଇକରି ଯେତେବେଲେ ତାହାକୁ ଗୋଡ଼ ଗୁଡ଼ା ଧୁଆଯାଏସି କିନି, ସେତେବେଲେ ଦେଲେ ବହୁତ ବଢ଼ିଆ ଏ। ତ ନିଶ୍ଚୟ ଆପଣମାନେ କରବେ, ଯେନ୍ମାନେ ନା କରୁଥିବେ ନା। ଗାମୁଛା ହେଲା କି ଧୁତି ହେଲା କି ଟାୱେଲ୍ ହେଲା ୟା ସର୍ଟ ୱାର୍ଟ କିଛି ବି ତାକର୍ ପିନ୍ଧଲା କପଡ଼ା ଏନ୍ତା ଚଢ଼େଇ କରିକିନା ନେଇକରି ତାହାକୁ ଦେଲେ ବହୁତ ବଢ଼ିଆ। ତ ଇହାଦେ ମୁଇଁ ଏଟା ଗୁଟେ ଦନାରେ ପ୍ରସାଦ ନେଇଛେଁ, ତ ସେ ପ୍ରସାଦକେ ଛୁଏଇକରି ତାହାକେ ଥୁଇ ଦଉଛେଁ। ଆଉ ସବୁ କେନ୍ତା ଛୁଏଇ ଛୁଏଇ କରି ଥୁଇ ଦଉଛେଁ ମୁଇଁ, କାଏଁ ବେଲେ ଜାଗା ନାନ, ଦେଖି ପାରୁଥିବେ ଆପଣମାନେ। ଆଉ ସେଟାକେ ମୁଇଁ ବାର ବାର ବି କହିଦେଲିନ। ତ ଏବେ ଇହାଦେକା ଏଟା ଆରତି କରୁଛୁଁ ଆମେ। ଆରତି ଉର୍ତ୍ତା କରି ସକମୁ। ତାରପରେ ଯେନ୍ ସୂତାକେ ସାତ ଭାଉରିଆ 21 ଥର କି 21 ଥର ଗୁରାସନ୍ କି 7 କି 108, ତ ସେଟା ଦେଖୁନ୍ ଗୁରଉଛୁଁ। ଏକ୍ ତ ଛୁଟେଟେ ପେଡ଼୍ ଏ, କିନ୍ଦ୍ରି ନା ବନବାର୍, ତ ସେଥିର୍ ଲାଗି ବସିକିରି କିନା ସାତ ସାତ ଭାଉର୍ ଏଟା କିନ୍ଦ୍ରି କରି ବାନ୍ଧି ଦଉଛୁଁ। ଆଉ ତାରପରେ ଏଟା କର୍ମୁ ଆମେ। ତାରପରେ ସାତ ଭାଉର୍ ଭ୍ରମଣ କରିଦେମୁ, ସାତ ଭାଉର୍ ଯେନ୍ କିନ୍ଦ୍ରା କିନ୍ଦ୍ରି ଚଲସି କିନି, ତ ସେଟା ସାତ୍ ଭାଉଁର୍ ଫେର୍ କିନ୍ଦ୍ରି ଦେମୁ, ଯେନ୍ତା କିନ୍ଦ୍ରିସନ୍। ନା ସେଟା କି ଯଦି ସୂତାକେ ଧରିକି ଯଦି ଆମେ କିନ୍ଦ୍ରି ବସ୍ଲୁ କିନି, ସେ ଯେନ୍ ପେଡ଼୍ ଅଛେ କିନି, ସେଟା ପୁରା ଉଣ୍ଡି ଯିବା। ତ ସେଥିର୍ ଲାଗି ଆମେ ପହେଲାନୁ ତାହାକେ ବାନ୍ଧିଦେଲୁ, ଆଉ ଫେର୍ ଇହାଦେ ଇଟା କିନ୍ଦ୍ରୁଛୁଁ ସାତ୍ ଭାଉଁର୍। ଆଉ ଇ ସାତ୍ ଭାଉଁର୍ ହେଲା, 21 ଭାଉଁର୍ ହେଲା, କିନ୍ଦ୍ରିବାଟା ବହୁତ ବଢ଼ିଆ ଏ। ତ ସାତ୍ ଭାଉଁର୍ କିନ୍ଦ୍ରୁଛୁଁ ଆମେ। ଇଟା ଘାଏ ଘାଏ କିନ୍ଦ୍ରି ଆସି ଆସି ଯେନ୍ ହଡ୍ଡା ଆଉ ହଲ୍ଦି ଆଉ ସୁପାରୀକେ ଦେସନ୍ ନା, ସେଟା ତିନ୍ ତିନ୍ଟା, ସେଟା 21ଟା ରଖିଥିସୁଁ କିନି, ତ ସେଟା ତିନ୍ ତିନ୍ଟା ଘାଏ କିନ୍ଦ୍ର, ତାହା ତିନ୍ଟା ସେନ ରଖ ଗୁଟେ ଦନାରେ, ତାର୍ ପରେ ଫେର୍ କିନ୍ଦ୍ର। ହେନ୍ତା କିନ୍ଦ୍ରିଲେ କିନି ସାତ୍ ଭାଉଁର୍ ହେଲା କହିକିରି ସୋର୍ ମିଲ୍ସି, ଆଉ ହେନ୍ତା କରବାଟା ଜରୁରୀ ବି ଏ। ତ ଇନ କିଏ ହେନ୍ତା ହଲ୍ଦି ସୁପାରୀ ଦେସନ୍, ଆଉ କିଏ ଚନା ଦଉଛି, କିଏ ଆଉ କାଣା ଦଉଛି, ସଭେ ଯିଏ ଯେନ୍ଟା ସକଲା ସେଟା ହିଁ ଦେବେ। ତ ଏବେ ଆମର୍ କିନ୍ଦ୍ରା କୁନ୍ଦ୍ରି ସକିକରି ଆମେ ଜୁହାର୍ ପାଏଁଟା କଲୁନ। ଏବେ କିନା ଯେତ୍କି ଅଛନ୍ ତାପରେ ହେମାନେ ବି ପାହାଁ ପୁହିଁ ପରି ଦଉଛନ୍। ଇଟା ପାହାଁ ପୁହିଁ ପରି ପୁରା ସକବେ। ତାର୍ ପରେ କିନି ଯେନ୍ ପ୍ରସାଦ ଅଛି, ସେଟାକେ ପ୍ରସାଦକେ ଆମେ ଛଡ଼େଇ ଦେମୁ। ପ୍ରସାଦ ଛଡ଼େଇ ଛୁଡ଼ା ସାରିଲା ପରେ, ସାବିତ୍ରୀ ବ୍ରତର କଥା ଯେନ୍ ଅଛି, ସେଟାକେ ମୁଇଁ ଗାଏମି। ଆଉ ମୁଇଁ ଓଡ଼ିଆ ବହି ରଖିଛେଁ, ଓଡ଼ିଆ ସାବିତ୍ରୀ ବ୍ରତର କଥା ରଖିଛେଁ, ତ ମୁଇଁ ଓଡ଼ିଆ ଗାଏମି, ଆଉ ସେ ହିନ୍ଦୀରେ ଗାଏବେ। ତ ତାକର୍ ନ ପୁସ୍ତକ ନାନ, ମାନେ ବହି ନାନ, ତ ମୋବାଇଲରେ ସେ ରଖିଥିଲେ ଷ୍ଟେପ୍କେ ଷ୍ଟେପ୍ କେନ୍ତା ସେଟା ଗାଏବା ଲେଖ୍ବା, ତ ସେଟାକେ ସେ ଦେଖି ଦେଖି ଗାଏବେ, ଆଉ ମୁଇଁ ବହିରେ ଗାଏମି। ତ ବାକି ଯେନ୍ ଦୁଇ ତିନି ଜଣ ବନିଛନ୍ କିନି, ସେମାନେ ବିଲକୁଲ ବି ଓଡ଼ିଆ ନା ବୁଝନ୍। ତ ଫେର୍ ବି ଆମେ ଗାଉଛେଁ, ଆଉ ଯେନ୍ତା ହେଲେ ବି ସେମାନେ ବୁଝବେ ନା ବୁଝବେ, ଏଇଟା ଆମକୁ ଜାନବାର୍ ନା ନ, ଆମକୁ ସାବିତ୍ରୀ ବ୍ରତ କଥା କରବାର୍ ଅଛି। ତ ସେଥିର୍ ଲାଗି ମୁଇଁ ଏଟା କରି କରା ସକିନ। ଚୁଡ଼ିକେ ଇହାଦେ ଏଇଟା ବାନ୍ଧି ଦଉଛୁଁ, ବ୍ରତ ସାଙ୍ଗେ ଚୁଡ଼ିକେ ଯେନ୍ଟା, ତ ସେ ନା ବାନ୍ଧି ତ ସେ ବାନ୍ଧି ନଉଛନ୍, ମୁଇଁ ତ ବାନ୍ଧି ବାନ୍ଧି ସକିନେଲିନ। ତ ଏବେ ଏଟା ମୁଇଁ ସାବିତ୍ରୀ ବ୍ରତର କଥାର ବହିକେ ଧରିଛେଁ, ଏଟା ଗାଏବାର୍ ଲାଗି ଯାଉଛେଁ ମୁଇଁ। ମୋର୍ ଗାଏବାର୍ ଷ୍ଟାର୍ଟିଂ ହେଇଗଲା ଆଉ ସେ ମୋବାଇଲରେ ଖୋଜୁଛନ୍, ତ ସେ ବି ଗାଏବେ ଆଉ ମୁଇଁ ବି ଗାଏବି। ସୌଭାଗ୍ୟବତୀ ଧନବତୀ ହେବେ ସେ ପତିବ୍ରତା, ପତିବ୍ରତା ସତୀ। ବୈଧବ୍ୟ ଦଶା ନ ଭୋଗିବେ, ମରଣେ ସ୍ୱର୍ଗବାସ ଯିବେ। ଧର୍ମରାଜଙ୍କ ବାକ୍ୟ ଶୁଣି ହସି କହନ୍ତି ଚକ୍ରପାଣି। ଆପଣମାନଙ୍କର ଆଡ଼େ କେନ୍ତା ପୂଜା କଲେ ଯେ? ନିଶ୍ଚୟ ଯେନ୍ମାନେ ବ୍ଲଗ୍ ବନଉଛନ୍, ଭିଡ଼ିଓ ବନଉଛନ୍, ସେମାନେ ତ ନିଶ୍ଚୟ ସାବିତ୍ରୀ ବ୍ରତରଟା ଡାଲବେ। ତ ଏବେ ଦେଖୁନ୍, ଗାଇ ଗୁଆ ସରିଲା ପରେ ତାହା ସରିଲା, ଫିର୍ ଜୁହାର ପାହା କରିକିନି ନିଜ ନିଜର ଘରକେ। ତ ଏବେ ମୁଇଁ ସଖି ସୁଖା କରି ଆସି ଆସିଲିନ, ପୂଜା ଉଜା ସଖିକରି ମୁଇଁ ଘରକେ ଆସି ଆସିଲିନ। ତ ଏବେ ହେବା ପତି ପୂଜା, ଯାହାର ଲାଗି ଉପାସ ଦାସ କରାହେଇଛି। ତ ଏବେ ଦେଖୁନ୍, ମୁଇଁ ଆସିକିରି ତାହାକୁ ଏଇଟା ଟିକା ଚନ୍ଦନ ଲଗେଇଦେଲିନ। ଆପଣମାନେ ଏନ୍ତା କରସନ୍ କି ନା କରନ୍ ଯେ କହିବେ। ଆଉ ଯେହେତୁ ପତି ମା'ଙ୍କର ଲାଗି ପୂଜା କରାହଉଛି, ତ ତାହାକୁ ପୂଜା କରବାଟା ବହୁତ ଜରୁରୀ ଏ। ତ ଚନ୍ଦନ, ସିନ୍ଦୁର, ଯେନ୍ ଯେନ୍ଟା ତାକୁ ଫୁଲ୍ ଚନ୍ଦନ ଲଗାବା କଥା, ମୁଇଁ ଲଗେଇଦେଲିନ। ଆଉ ଯେନ୍ ଧୂପ୍ ଆଉ, ମାନେ ଧୂପ୍ ଲଟା ଆଉ ଚାଉଲ୍ ଆଉ କି ମୁଇଁ ଯେନ୍ ପୂଜାରେ ରଖିଥିଲି, ସେଟାକେ ମୁଇଁ ଇଟା ସାତ୍ ଘାଏ ଉତରେଇ ଦଉଛେଁ। କାହିଁକି ନଜର୍ ନଜର୍ ନା ଲାଗୁ ତାହାକୁ, ସେଥିର୍ ଲାଗି ଇଟା ପୂଜା ଉଜା କରିକିରି ଉତରେଇ ଉତରା ଦେଲି ମୁଇଁ। ତାର୍ ପରେ ତାକର, ମାନେ ଆଘୁ ନା, ଆଘୁ ଗୋଡ଼କେ ଧୁଆ ଯାଏସି। ମୁଇଁ ଗୋଡ଼କେ ଧୁଇ ନାଇଥିଲି ନା, ଯେନ୍ଟା ଟିକେ ଆପଣମାନଙ୍କୁ ମୁଇଁ ଭିଡ଼ିଓକେ ନା ଦେଖେଇ ପାରିଲି, କାଇଁ ବେଲେ ଆମର୍ ନିନି ଭିଡ଼ିଓ କରୁଥିଲା ଆଉ ସେଟା ହଲେଇ ଦେଇଛି, ତ ଭଲ୍ସେ ଭିଡ଼ିଓଟା ନା ହେଇଥାଇ, ତ ମତେ କାଟବାର୍ ଲାଗି ପଡ଼ଲା। ତ ଆଘୁ ନା ଗୁରସ୍ ଓ ପାନିରେ ଗୋଡ଼କେ ଧୁଇବେ, ତାର୍ ପରେ ଫୁଲ୍ ଚନ୍ଦନ ଲଗାବେ। ଆଉ ଫୁଲ୍ ଚନ୍ଦନ ଲଗେଇ ସାରିଲା ପରେ ଏଟା ନଡ଼ିଆକେ ମୁଇଁ ଦେଇଦେଲି, ଗାମୁଛାକେ ଦେଇଦେଲି, ଫିର୍ ତାହା ଜୁହାର ପାହା କରବେ। ସରିଗଲା ସାବିତ୍ରୀ ବ୍ରତର କଥା। କେନ୍ତା ଲାଗଲା ସାବିତ୍ରୀ ବ୍ରତର ଅଛି କହେବେ, ଆପଣମାନେ କେନ୍ତା କଲେ ଯେ ନିଶ୍ଚୟ କହେବେ। ଫିର୍ ଭେଟ୍ ହେବା ଆମେ ନେକ୍ସଟ ଭିଡ଼ିଓରେ।